ବାଃ। ବାକି ହଁ, ଆମର ଧରି ପକାଲା। ଦେଖ ଫ୍ରେଣ୍ଡସ୍, ଆଦେ ଛୁଆମାନେ କେନ୍ତା। ହେ ମାଚିସ୍ ଡରବା କୋ ଖପଟେ। କୁଦି ପାଲେ ଯେ। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସବେ? ଆଶା କରୁଛେଁ ସବୁ ବଢ଼ିଆ ଥିବେ। ଆଜି ଫିର୍ ଗୁଟେ ନୂଆ ବ୍ଲଗ୍ ଟେ ଆସିଛେ। ଆଜି ଫ୍ରେଣ୍ଡ ସକାଲୁ ସକାଲୁ ବାହାରକେ ଯାଉଛେଁ, କାଁଜେ ବୋଇଲେ କିନି ଆଜ୍ ଭେଣ୍ଡି ତୁଲବାରଟା ମନା କରା ହେଇଛେ କହ ତ, ଆଜି ନାଇଁ ତୁଲୁ ଭେଣ୍ଡି ଭୁଣ୍ଡା, କାଁଜେ ବୋଇଲେ ଦିନେ ଛାଡ଼ମୁ, କାଲକେ ତୁଲମୁ। ତ ଫିର୍ ବି ମତେ ବାହାରକେ ଯିବାକେ ପଡୁଛେ, କାଁଜେ ବୋଇଲେ ଆମର ଧାନ୍ ଦୁଆ ଶୁରୁ ହେଇଗଲାନ କାଟବାରଟା କହ ତ। ତ ଧାନ୍ ଦେଇ ଯିବାର ଅଛି ବେଲେ ପଛେ ଟାଇମ୍ ମିଲବା ନି ମିଲବା, ମୁଇଁ ବାରଣ ବୁଲିକିନି ପଲେଇ ଆସି, କାଁଜେ ବୋଇଲେ ମୁଇଁ ମେକା ଜଗେଇଛେଁ କହ ତ, ସେ ମେକାଟା ଆକଲାନ କି ନି ଆକଲା ସେଟା ଦେଖବାର୍ କାଏଁ ଯାଉଛେଁ, କାଁଜେ ବୋଇଲେ ଆଜି ହେଇଗଲା 4 ନମ୍ବର ଦିନ ଆମର ମେକାର। ତ ଚାଲ ବୁଲିକିନି ଆଏମା। ଆଉ ଏଥର କିନି ମୁଇଁ ଡେଲି ଡେଲି ମିନି ବ୍ଲଗ୍ ବନାବି, ମିନି ବ୍ଲଗ୍ ବି ବନାବି ଆର୍ ଲମ୍ବା ବ୍ଲଗ୍ ବି ବନାବି। କାଁଜେ ବୋଇଲେ ବହୁତ ଲୋକ୍ ଏନ୍ତା ଅଛନ୍ ଯେ ମିନି ବ୍ଲଗ୍ ପସନ୍ଦ କରସନ୍, ତ ବହୁତ ଲୋକ୍ ଏନ୍ତା ଅଛନ୍ ଯେ ଲମ୍ବା ବ୍ଲଗ୍ ପସନ୍ଦ କରସନ୍। ତ ହେଥିର୍ ଲାଗି ଦୁହି ଟାଇପ୍ର ଭିଡ଼ିଓ ବନାବି ହେଲେ ଅଲଗ୍ ଅଲଗ୍ ଦେଖବେ କହ ତ, ଯାହାର ମନ୍ ଲାଗ୍ବା ଯେନ୍ତା ଭିଡ଼ିଓ ହେନ୍ତା ଦେଖବେ। ତ ଚલો ଫ୍ରେଣ୍ଡ, ସକାଲୁ ଏଟା ବାହାରି ଗଲେନ ବାହାରକେ, ଯୋଉ ଚଲ ବାରଣ ବୁଲିକିନି ଆଏମା। ଆଉ ଗୁଟେ କଥା, ଆକ୍ଚୁଆଲି କାଣା କି ବର୍ଷା ହେବା କହୁଛନ୍, ତ ହେଥିର୍ ଲାଗି ଟିକେ ଟିକେ ଡର୍ ବି ଲାଗୁଛେ ଧାନ୍ ଦେବା ଲାଗି। ବାକି କିନି ହେ, ମୁଇଁ ମାନେ ଗୁଗଲ୍ରେ ଦେଖିଲି ୱେଦର୍ରେ ଯେ କିନି ବତଉଛେ କି ଯେ ପାଏନ୍ ବତଉଛେ ଖାଲି ଆଜି, କାଲି, ପରଦିନ 3 ଦିନ ଏଖେନ୍ ପାନି ବର୍ଷା କହ ତ, ତାର୍ ବାଦ୍ ସିଆଡ଼େ ବର୍ଷା ବତଉଛେ ଟିକେ ଟିକେ। ହେଲେ 3 ଦିନରେ ଆମର ଯାହା ପାରମା ଧାନ୍ ଧୁନି ଦେହ ଦୁଆ କରି ନେଇ ଆନମା ଘରକେ, ଆଉ ପାଏନ୍ ବର୍ଷା ହେବା ହେଲେ ବନ୍ଦ କର୍ମା। ଆଉ ଫ୍ରେଣ୍ଡସ୍, ଇ ଜାଗାରେ କିନି ଉଇଲ୍ ପହ୍ଲା ପକେଇଛନ୍ କହ ତ, ବାକି ଉଇଲ୍ ପହ୍ଲା ତ ନିହା ଆକରେ, ବାକି କିନି ହେ ଲଟା ଆଁକରି ଗଲାନ, ଦେଖି ପାରୁଥିବ ଏଟା। ଆଉ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ ଆମର ଭେଣ୍ଡି କିନି ସରି ଆଲାନ କହ ତ। ନାଇଁ ବାହାରୁ, ବହୁତ ହି କମ୍ କମ୍ ବାହାରୁଛେ ଏଥର କହ ତ। ଦେଖି ପାରୁଥିବ ଏଟା ସରି ଆଲାନ। କାଁ କର୍ମା କହ, ବହୁତ ଦିନ ବାକି, ବହୁତ ଦିନ ଫଲଲା ହୋ, ଉପରେ ଆଡ଼େ ଯାହା ବି ହଉ, ବହୁତ ସାହାଯ୍ୟ କଲା। ଏ ବେଟରେ, ଗୁଟେ ବି ଜନା ନିହା ପଡ଼େ କାଞ୍ଜି ହୋ। ରେ ବାପ ରେ, ଚାରଟା ଦିନ ହେଇଗଲା, ଆଜ୍ ଗୁଟେ ବି ନିହା ବାହାରେ କେନ୍ତା ଯେ। ଆଉ କେତେ ଦିନ ଲାଗ୍ବା କରବାର୍ ଲାଗି? ରେ ବାପ ରେ, ଦେଖ ଫ୍ରେଣ୍ଡସ୍, ଗୁଟେ ବି ନିହା ଆଗରେ, କେନ୍ସି ନେ ବି ନି। ମେକାଟା ଆମର। ବାପ ରେ, ମୋର୍ ତ ଦିମାଗ କାମ ନି କରର୍, ଗୁଟେ ବି ନିହା ଆଗରେ। ଭୁଲ କାଣା କଲି ଗା? 4 ନମ୍ବର ଦିନ ତ ଆକ୍ଚୁଆଲି ଗୁଟେ ଗୁଟେ ଦିଶବାର୍ କଥା, ବାକି ନିହା ତ ଦିଶେ କେନ୍ତା ଯେ। କଥା କାଣା କି ସେ ପାଏନ୍ଟା ପୁରା ଚପେଇ କରି ଦିଆ ହେଇଛେ କହ ତ। କାଁଜେ ବୋଇଲେ ହେନ୍ତା ପରୁରେ ହେନ୍ତା ଜଗେଇଥିଲି କହ ତ, ପାଏନ୍ ଝିଟିକରି ଦେଲୁ, ବିଲକୁଲ ନାଇଁ ଆକାରଲା, ବହୁତ ହି କମ୍ ଆକାରଲା, ଗୁଟେ ଗୁଟେ ଆକାରଲା, ବୋଇଲେ ହେଥିର୍ ଲାଗି ରାଗେ ପାଏନ୍ ଚପେଇ କରି ଦେଇଦେଲି। ବାକି ଦେଖୁଁ, ଆଉ ଦିନେ ଦୁଇ ଦିନ ଟାକି କରି ଦେଖୁଁ, କାଁଜେ ବୋଇଲେ ଥଣ୍ଡା ମାସେ, ଥଣ୍ଡା ମାସେ ଟିକେ ସୁସ୍ତା ଆକାରସି। ତ ଚାଲ ଏଖେନ୍ ଘରକେ ଆଉ ଯେନ୍ଟା ବା ଦେଖୁ ତ ଧାନ୍ ଦେଇଯିମା। ବାକିଟା ମୋର୍ ଯେନ୍ କୁବି ଜଗା ଅଛି କି ନି, ହେ ମଝି ସୋରଟା ନି ହେଇ ହୋ ବିଲକୁଲ କହ ତ, ବାକି ତରା ତରାଟା ଯେନ୍ଟା ଯେନ୍ତା ଗୁଟେ ଗୁଟେ ହେଇଛେ କହ ତ। ଯେନ୍ତା କି ତାର ବିହନ ବୁହାରର ପଇସାଟା ହେଲେ ବାହାରି ଯିତା ହେଲେ କହୁଛେଁ ଯେ, କେ ଜାନେ ହୋ ବାହାରବା କି ନାଇଁ ଯେ, କେବେ ଫୁଟବା ଯେ, ଜଲ୍ଦି ଏଖେନ୍ ଫୁଟତା ହେଲେ ଏଖେନ୍ ରେଟ୍ ଅଛି ହେଲେ, ରେଟ୍ରେ ଯିତା ଟିକେ ରହୁଛେ। ବାକି ଚାଲ ଦେଖିଦଉଁ ଟିକେ। ହଁ ହୋ, ଏ ଫୁଟଲାନ ହୋ। ଆ ଦେଖ, ମୂଲ୍ ହେଇଗଲାନ, ଆ ଦେଖ, ଫୁଟଲାନ। ଯାହା ହଉ ହୋ। ବାକି ସାନ୍ ସାନ୍ଟା ହେବା ହୋ, ବଡ଼ ବଡ଼ଟା ନାଇଁ ହୁଏ। ଯାହା ହଉ, ମୂଲ୍ ହେଲାନ କହ ତ ଟିକେ ଟିକେ, ଲାଗ୍ବା କହ ତ 15-20 ଦିନ ଥି ଫୁଟିଯିବା। ତ କଥା କାଣା କି ଆଉ ଗୁଟେ ବହୁତ ବଡ଼ ଦୁବିଧା ଥି ଫସିଯାଇଛେଁ, କାଁଜେ ବୋଇଲେ ମୁଇଁ ଟମାଟର ଜଗେଇଥିଲି କହ ତ, ସେ ଟମାଟର ଦେଖି ପାରୁଥିବ, ମାନେ ମୁଇଁ କୁଡ଼ଲା ବେଲେ ଦେଖିଲି କହ ତ, ବାକି ଦେଖି ପାରୁଥିବ ଆଦେ କେନ୍ତା ଗଛ ମରିଛେ ଦେଖ। ଇନୁ ଦେଖ, ହେନେ ଆଉ ଗୁଟେ ଗଛ ଥିବାର କଥା, ହେନେ ଦୁଇଟା ରହବାର କଥା, ଆଉ ହେଟା ଦେଖ, ସେନେ ଗୁଟେ ରହବାର କଥା, ହେନେ ଏନ୍ତା କରି ଚାର୍ ପାଞ୍ଚଟା ରହବାର କଥା, ବାକି ନାଇଁ ନ, ସବୁ ମରିଛି। ସେ ହେନେ ବି ଦେଖ ମରିଛି, ପୁରା ଗେପ୍ ଗେପ୍ ହେଇଯାଇଛି ଦେଖ। ପାତର ପୁରା ଗଲା ହୋ, ବହୁତ ମରିଗଲା। ବାକି ଯେନ୍ଟା ଜିଇଛେ, ଏଖେନ୍ ଏଟା ଜିଇଛେ କହ ତ, ଇଟା ନାଇଁ ମରାମରି ହେବାର। କାଁଜେ ବୋଇଲେ କିନି ଭୁଲ କାଣା କରିଥିଲି ଜାନିଛ? ଏ ୟାର, ଏଖେନ୍ ଫୁଲ୍ ଫୁଟବା କେଁ ହୋ? ଆ ଦେଖ ହୋ, ଫୁଲ୍ ଫୁଟବା ଲାଗି ଦେଖ ଏଟା ଏନ୍ତା ହେଇଗଲାନ ଦେଖ ଏଟା। ଏଖେନ୍ ଫୁଲ୍ ଫୁଟସି କେଁ? ଦେଖ ନ ଦେ। ଏଇଟା ଫ୍ରେଣ୍ଡସ୍, ଟିକେ ଦିନାଦି ଯାଉ, ଧାନ୍ ଧୁନି ଦେଇ ସାରୁଁ। ହେନ୍ତା ବି ତ ପାଏନ୍ ବର୍ଷା ହେବା କଥା, ପାଏନ୍ ଫାନ୍ ଦେଇ ଲାଗେନି। ପାଏନ୍ ଫାନ୍ ବର୍ଷା ହେବା ବେଲେ ତାର୍ ବାଦ୍ କିନି ହେ, କୁଡ଼ା କୁଡ଼ି ଦେଇଦେମା କହ ତ ଆର୍ ଥରେ, ଆର୍ ଥରେ ଥି ମନ୍ଦା ମୁନ୍ଦି ଚିପି ଦେମା। ବାକି ଇ ସାଇଡ଼୍ର ଗଛ୍ ମାନେ ଦେଖ ଆଦେ ଦିଶଲାନ ହୋ, ଦେଖ ବଢ଼ିଆ ଦିଖୁଛେ କହ ତ, ଯେନ୍ଟା କି ମନ୍ଦା ମୁନ୍ଦି ବି ଚିପି ଦେଇଛୁଁ ବେଲେ ଭଲ୍ ଦିଖୁଛେ ଦେଖ ଏଟା। ଅଛେ କହ ତ ଇ ସାଇଡ଼୍ର ଗଛ୍ ମାନେ। କାଁ କର୍ମା, ଯାହା ମରଲା ମରଲା, କାଁଜେ ବୋଇଲେ ପହ୍ଲା ବି ତ ନାଇଁନ ଜଗାବାର୍ ଲାଗି, ପହ୍ଲା ତାହେଲେ କେନ୍ କେନେ କୁଚା କୁଚି ଦେଇଦେତୁ। ନା, ଗଛ୍ ଗୁଟେ ଢଲଙ୍ଗି ବି ଯାଇଛେ କେନ୍ତା ଯେ। ଆଉ ଏଇଟା ମୋର୍ ଓପାର୍ ଝୁନଗାରେ କିନି ପାଏନ୍ ଫାନ୍ ଚପେଇ ଦେଲି କହ ତ, ଝୁନଗା ଥି ବି ଦେଖି ପାରୁଥିବ, ଏଇଟା ଗୁଟେ ଗୁଟେ ଫୁଲ୍ ବି ଆଇଲାନ, ଦେଖ ଏଇଟା। ଦେଖ ଫ୍ରେଣ୍ଡସ୍, ଏଇଟା ଫୁଲ୍ ଫୁଲା ବି ଆଇଲାନ। ବାକି କାଁ କରବ, ଟିକେ ଭଲ୍ ନି ହେ କହ ତ, ନି ହେଲା ଭଲ୍ କରି, ଭଲ୍ ସେ କରିକରା କରୁଛୁଁ, ବାକି ଯତ୍ନ ସକଲା କରି କାଞ୍ଜେ ନି ପାରବାର୍ କହ ତ, ଟିକେ କାଞ୍ଜେ ବୋଇଲେ ଇଦି ସିଦି ଛାନ୍ଦି ହେଇଯାଉଛୁଁ ପୁରା। କାଁ କରବ, ଘରେ ଲୋକ୍ ରହେଲେ ତ, ଲୋକ୍ ହିଁ ନ ଆମର୍ ଘରେ, କେତେ କିଏ କିଏ ଅଛୁ, ମୋର୍ ବାପା ମୁଇଁ ଆଉ ସେ ବାବୁର୍ ମା ତ ଖାଲି ସେ ଛୁଆ, ସେ ତାର୍ ବେଶୀ ହେ ଛୁଆ ଅଛି, ଗୁଟେ ଅଛେ, ସେ ଛୁଆକେ ଟିକେ ଦେଖା ଦେଖି କରସି। ତ ସେ ବି କାମ୍ ବହୁତ୍ କରୁଛେ କହ ତ, ବୁପ୍ରି ଯିଆ ବି ହଉ, ବାକି କାଁ କରବ, ଦୁଇ ଜଣ ଥି କେନ୍ ଦି ବୋଲିକରା ହେବ। ତ ଫ୍ରେଣ୍ଡସ୍, ଚାଲ ଏଖେନ୍ ଘରକେ ଯୁଁ, ଆଉ କାଠି କଟା କର୍ମା, ଆଉ ଦେଖୁ ତ ଧାନ୍ ଦେଇ ଯିବାର ଅଛି ହୋ, ଆଉ କାଣା କର୍ମା ଆଉ। ବାକି ଆଉ ଗୁଟେ କଥା ହୋ, ହେଟା ବି ଭୁଲି ଯାଇছি କଥା, ସେ ଭେଣ୍ଡି ଜଗେଇଛୁଁ। ଭେଣ୍ଡି ଟିକେ ପକାଲା ଅଛେ କହ ତ, ଯେନ୍ଟା କି ଆମର୍ ଇ ମେକାରେ, ମେକାର 1.5 ପଟି ସେଟା ଅଗଲି ଗଲା କହ ତ, ଗ୍ୟାପ୍ ରହିଗଲା ବେଲେ ସେଟା ଆମର ସେ ଭେଣ୍ଡିଟା ଯେନ୍ଟା କି ଏକ୍ସପାୟାର ବାଲା ଭେଣ୍ଡି ଥିଲା, ଯେନ୍ଟା କି ରଖା ହେଇଥିଲା କହ ତ, ସେଟା ପକା ହେଇଛେ। ସେଟା ଦେଖି ପକ ଟିକେ ଆଗରେ କି ନି ଆଖରି ହେଇଛେ। କାଁଜେ ବୋଇଲେ କିନି ଇଥି ପାଏନ୍ଟା ଝିଟିକରି ଦିଆ ହେଇଛେ କହ ତ, ତ ଝିଟଲାଟା ଭେଲ୍ ଆଖରି ଥିବାନ, ନିହା ଆଖରେ ହୋ, ନିହା ଆଖରେ। ଲାଗେ 2 ଦିନ ଆଉ। ତ ଭେଣ୍ଡି ମଞ୍ଜି ଗୁଟେ ଉପରେ ଉପରେ ପଡ଼ିଛେ, ଏଟା କାଣା କରବା? ଢୁକେଇ ଦଉଁ ଭିତରେ, ଭେଲା କରବା। ତ ଫ୍ରେଣ୍ଡସ୍, ଚାଲ ଏଖେନ୍ ଘରକେ ଯାଉଁ, ଦେଖୁ ତ ଆଗେ ଯେନ୍ଟା ହେବା। ତ ଏଟା ଫ୍ରେଣ୍ଡସ୍, ଖାନା ପିନା କରି କରି ଏଟା ବାହାରି ଗଲୁନୁ, ଯେନ୍ଟା କି ଧାନ୍ ଦେଖେ ମୋର୍ ବାପା ପଲାଲା ନା କହ ତ, ତ ଆମେ ଦୁଇ ଜଣ ପଶି ଯାଇଛୁ, ଯେନ୍ଟା କି ବୁତଲ ବୁତଲା ନେଇ କରି, ଯେନ୍ଟା କି ଦେଖି ପାରୁଥିବ। ଏଡ଼େ ବଡ଼େ ବୁତଲରେ ପାଏନ୍ ନେଇକରି ଯାଇସୁଁ କହ ତ, ସରି ଯାଇସି ପାଏନ୍ଟା। ତ ଦାଦୁ ବି ନେଇକରି ଯାଉଛୁ। ତ ଚલો ଫ୍ରେଣ୍ଡସ୍, ଯାଉଁ ଡାଇରେକ୍ଟ ଧାନ୍ ଦେଇ କହ ତ, କାଲକା ଦେଇଛୁଁ ଦୁଇଟା ଆଉ ଗୁଟେର ଅଧା। ତ ଆଜ୍ ସରି ଯିବାର୍ ଲାଗୁଛି। ବାବୁ ବି ଲାଉନା ଧାନ୍ ଦେଇ। ଏ ବୋ, ଜାନବୁ କି? ଧାନ୍ ଦେଇ ଜାନବୁ କି? ଫ୍ରେଣ୍ଡସ୍, ପାଏନ୍ ପିଇ ପଲେଇ ଆଇବା କହୁଛନ୍, ସେଥିର୍ ଡର ଲାଗୁଛେ କହ ତ। ତ ଯେତ୍କି ଦେମା, ଆଜ୍ ଦିନ ନା ଖାଲି ଦେମା କହ ତ, ସେନୁ କାଲ୍ନୁ ବୁହି ବୁହା କରି ଘରକେ ନେଇ ଆନମା। ଆଉ ଦେଖି ପାରୁଥିବ ଏଖନର୍ ସିନ୍ କିଛି ଏନ୍ତା ଅଛେ। ତ ଏଇଟା ଫ୍ରେଣ୍ଡସ୍, ପହଞ୍ଚି ଗଲୁ ଯେନ୍ଟା କି ଖେତ୍, ଦେଖି ପାରୁଥିବ, ଏଇଟା କାଲକା ଖେନିଆ କରିଥିଲୁ କହ ତ, ଯେନ୍ଟା କି ସେ ସାଇଡ୍ଟା କୁନା ସାଇଡ୍ଟା ଖାଲି ରହିଯାଇଥିଲା। ତ ଇଟା ଦେଇକରି ସାରିଲେ କିନି ଆଦେ ହେନେ ଗୁଟେ ଅଛେ ଖାଲି ଖେତ୍ କହ ତ, ଛୋଟ୍ଟା ଗୁଟେ ଅଛେ, ହେଟା ଦେଇଦେଲେ ସରଲା ଏନର୍ଟା କହ ତ। ଆଉ ବାକି ସେନେ ଅଛେ ବଡ଼ଟା ଗୁଟେ, ଆଉ ଗୁଟେ ଛୋଟ୍ଟା ଗୁଟେ ଅଛେ, ଆଉ ଘର୍ ନର୍ଟା, ହେତ୍କି ହେଲେ ସରଲା ଏଇ ଆଖର୍ ପାଖର୍ଟା। ଏଟା ମୋର୍ ବାପା ପଲେଇ ଆଇଲାନ କହ ତ, ଦେଖି ପାରୁଥିବ, ଦେବାକେ ନି ମୂଲ କରିଦେଲାନ। ତ ଚଲ, ଦାଉଁ, ଲଟା ହେଇଗଲା ଟିକେ ହୋ, ଦେଖି ପାରୁଥିବ ଆଦେ। ତ ଫ୍ରେଣ୍ଡ, ଇଟା ସରଲା ହୋ, ଦେଖ ଆଦେ ସାରିଦେନୁ କହ ତ, 9, 9:30 ହଉଛେ ଇଟା। ତ ଇଟା ସରିଗଲା, ଏଖେନ୍ ସେନର୍ ଗୁଟେ ଅଛେ, ସେଟା ଦେଲେ ସରଲା। ତ ଇଟା ଫ୍ରେଣ୍ଡ, ଦେଇଦେବା ସରଲା ହୋ, ଚାଲ ଯିମୁ ଖେତ୍କେ କହ ତ, ସେଟା ଦେଇଦେମା ଆଉ ଛୁଟି କର୍ମା ଲେଖେ ଲାଗୁଛେ। ସାର୍ ତ ଦେମା ଲେଖେ ଲାଗୁଛେ ଖେତ୍କେ ଯେ, ସରିକି ତାହେଲେ ତ ଭଲ୍ ଏଖେନ୍ ଦେଲେ ଥି। ବେଲେ ଅଲଗା ନଟା ଦେମା, କାଲ୍ନୁ ବୁହିମା ହୋ। ତ ଇଟା ଫ୍ରେଣ୍ଡ, ସେ ଦେଖ, ଇଟା ଟେପରିଟେ ଇଟା। ତ ଝୁରେ ଗଲାନ ହୋ, ଇଟା ଦେବାର୍ ଅଛେ ଏଖେନ୍। ତ ଫ୍ରେଣ୍ଡସ୍, ଇଟା ଦେଖ ଆଦେ 11 ବଜିଗଲା ଇଟା, ତ ଲକଟକ୍ ଲକଟକ୍ ସରଲା ହୋ, ଦେଖି ପାରୁଥିବ ଇଟା। ତ ଏଖେନ୍ କେନ୍ତା କଲେ ହେବା ଯେ, ଆଉ ଗୁଟେ ଖେତ୍ ଅଛେ, ଆଉ ଦୁଇଟା ଖେତ୍ ଅଛେ ହେନେ କହ ତ, ଦେଇଦେମା କେନ୍ତା ଯେ। A few moments later. ତ ଫ୍ରେଣ୍ଡସ୍, କଥା କାଣା କି ଆଜି ହଉଛେ ଦିଆଲି, ହେଲେ କି ମୁଇଁ ଭିଡିଓ ଗୁଟା ସୁଟ୍ ନାଇଁ କରି କହ ତ, ଦିଆଲିଟା ମୁଇଁ ପଛେ ଜାନଲି କହ ତ, ଯେନ୍ଟା କି ଧାନ୍ ଧନି ଦେଇକରି ଆଇଲୁ, ତାର୍ ବାଦ୍ ଜାନଲି, ଫିର୍ ବେଲ ବି ଧାନ୍ ଦେଇ ଯାଇଥିଲୁ, ଆଉ ଦେଖି ପାରୁଥିବ ଆଦେ ବେଲ୍ ବୁଡ଼ି ଆଇଲାନ ଏଟା। ତ କଥା କାଣା କି ଫୁଟକା ଫୁଟକି କିଛି ନାଇଁ କାଣି ହୋ, ବେଲେ ଏଖେନ୍ ଯିମା କହ ତ ରାଜା ମୁଇଁ, ରାଜା ଯିବା କି ନି ସେଟା କହି ନି ପାରେ, ବାକି ମୁଇଁ ତ ଯିବି ଯେନ୍ତା ହେଲେ ବି ଫୁଟକା ଫୁଟକି ଯୋଡ଼େ ଆଣବି। ବେଶୀ ଏନ୍ତା ଖର୍ଚ୍ଚା ନି କରୁଁ, କାଏଁ ବୋଇଲେ ଛୋଟ୍ ଛୋଟ୍ ଥିଲୁ ନା ବହୁତ ଖର୍ଚ୍ଚା କରୁଥିଲୁ। ମୁନୁ ମୁନୁ ଥିଲୁ ନା ଯେତେବେଲେ, ହେତେବେଲେ ମାନେ ଧାନ୍ ଘିନି କୁଲଜି କୁଲଜି କରି ଆମେ କିନି, ମୋର୍ ୟାଦ୍ ଅଛେ ସବୁ କହ ତ, ଯେନ୍ଟା କି ଧାନ୍ କୁଲଜି କୁଲଜି କରି କିନି ପଇସା ଯୋଗାଡ଼ କରୁଥିଲୁ। ଧାନ୍ କୁଲଜୁଥିଲୁ ଯେନ୍ଟା କି ବେଗ୍ ବେଗ୍ ଆଉ କିନି ସେଟା ନେଇକରି ବିକୁଥିଲୁ। କେତେ ଟଙ୍କା ଲେଖା ଜାନିଛ? ମୋର୍ ୟାଦ୍ ଅଛେ 7 ଟଙ୍କା, 8 ଟଙ୍କା, 6 ଟଙ୍କା, 6.5 ଟଙ୍କା ହେନ୍ତା ଥି କିନି ଧାନ୍ ବିକୁଥିଲୁ। ହମର୍ ବେଲେ ଯେତେବେଲେ ତାଲ୍ ଫୁଟକା କେତେ ଲେଖା ଥିଲା ଜାନିଛ? ତାଲ୍ ଫୁଟକା ଯେନ୍ ନି କହେସନ୍ କା, ସେଟା କିନି 25 ଟଙ୍କା ଲେଖା ବିଣ୍ଡଲ ଥିଲା, 22 ଟଙ୍କା, 25 ଟଙ୍କା ଲେଖା ଥିଲା। ତ ହେତେବେଲେ ଆମେ ଫୁଟଉଥିଲୁ, ହେନ୍ତା ଫୁଟଉଥିଲୁ କହ ତ, ବାକି ଏଖେନ୍ ଆଉ ଖର୍ଚ୍ଚା କରବ କେଁ ଇଚ୍ଛା ମାନେ ସୋଚ୍। ଏ ବାବୁ, ଆ। କିଏ ଆନଲା ଗୋ? ଆ, ଯିମା ଦୁକାନ। ହାଁ? କିଏ ଆନଲା ଗୋ? ମୁଇଁ ଆନଲି ଗୋ। ଏଇଟା କଥା ଆପଣ ତ ଦେଖୁ ତ, ଯିମା ଦୁକାନକେ ଆଉ ଦିଆଲି ମନାମା ଆଜି, ହେଲା। ହଁ। ହେଲେ, ନିହାଲେ ସାର, ହେଲେ ସାର। ସେ ବମ୍ ନେ ବାବୁ। ଦେଖି ଆସିବ ନି କେନୁ? ଆର ବର୍ଷ ମନାମା ଦିଆଲି। ଆଉ ମିର୍ଚା। ମିର୍ଚା ଦିଅ। ଏକ, ଦୁଇ, ତିନି, ଚାରି, ପାଞ୍ଚ। କେତେ ଟଙ୍କା ଏଟା? କେତେ ଟଙ୍କା? 20। 20। 10ଟା ଦେବି। ଛଅ, ସାତ, ଆଠ। ପକେଟ୍ ତ 50 ଟଙ୍କା ଥିବା। ପକେଟ୍ ନେବି। ଆରେ। ନିଜେ ଭରିଛନ୍ ଏଟା। ତ ଫ୍ରେଣ୍ଡସ୍, ଏଟା ଫାଇନାଲି ପଲେଇ ଆଇଲୁ ଘରକେ କହ ତ, ହାଟ୍ ବାଟ୍ କରିକରା ଦେଖି ପାରୁଥିବ ଫ୍ରେଣ୍ଡସ୍। ଆ ଦେଖ ଏଟା, ଯେନ୍ଟା କି ତାଲ୍ ଫୁଟକା ବିଣ୍ଡଲେ ଅନା ହେଇଛେ, ତାର୍ ସଙ୍ଗେ ଝିରଝିରି କହ ତ ଛୁଆମାନଙ୍କର ଲାଗି। ଆଉ ଇଟା ଦେଖି ପାରୁଥିବ, ଏଟା ମୋର୍ ଲାଗି ଦୁଇ ଦୁଇଟା ବମ୍ ଅଛେ, ଯେନ୍ଟା କି ବଢ଼ିଆ ବଢ଼ିଆ ଏଟା ଦେଖି ପାରୁଥିବ। ତାର୍ ସଙ୍ଗେ ସଙ୍ଗେ ଏଟା ଯେନ୍ଟା କି ସେ କାଣା କହେସନ୍ ଏଟା କି? ଏଟା କାଣା କହେସନ୍ ବୋ? ଏଟା? ଆରେ ଲେସୁନ୍ ଫୁଟକା। ଓହୋ, ଲେସୁନ୍ ଫୁଟକା। ତ ଇଟା ବି ଆନିଛୁ କହ ତ, ମୋମବତୀ ବି ଆନା ହେଇଛେ। ତ ଏଟା କେନ୍ ଫୁଟାମା କହ ତ, ଆଉ ମୋମବତୀ ଆନିଛୁ କିନି, ସେଟା ବାହାରେ ଜାଲମା କହ ତ। ତ ଚାଲ, ଏଟା ମୋମବତୀ ଏଟା ଧରିଛେ ଏଟା। ଚାଲ ବାହାରେ ଜାଲମା। ନି ବୋ, ବାହାରେ ଜାଲମା ର। ତ ଫ୍ରେଣ୍ଡ, ଦେଖ, ଆଜି ଦୁଇଟା ଅଛେ କହ ତ, ଯେନ୍ଟା କି ଦେଖି ପାରୁଥିବ କାଞ୍ଚି ଇଟା। ଚାରଟା ଅଛି। ଚାରଟା ଅଛେ? ହଁ, ବୋଲେ ହେଇଯିବା, ବାରଛୁ ମୋର୍ ଲାଗି ଦାଦି। ଏ, ରହ, ରହ, ନିଛ ରହ, ମୋବିଲ ଦେମା ଏଥି କାଖେନ୍। ତ ଫ୍ରେଣ୍ଡ, ଦେଖି ପାରୁଥିବ ଆଦେ, ମୋବିଲ ଦେଇଦେବା କରି ନ ଚାରଟା ବନାମା କହ ତ ଏଟାକେ, ଆମ ଯେନ୍ଟା ବଚିଛେ କି ନି, ମୋମବତୀ ସେଟା କି ନି ଛତ ଉପରେ ଜାଲମା ମସ୍ତ ପୁରା। ତ ଏଟା ଫ୍ରେଣ୍ଡ, ବାହାରେ ଦେଖି ପାରୁଥିବ ଆଦେ, ଯେନ୍ତା କେତେଟା ଫୁଲ ଫୁଲା କଟା ହଉଛେ କହ ତ, ଦେଖି ପାରୁଥିବ ଏଟା। ଦେଖ। ତ ଏଟା ଫୁଲ ଫୁଲା କାଟି ସାରିଲେ କି ନି, ସେନୁ ଦୀପ ଦୀପ ଜାଲମା କହ ତ। ଏ କାଁ ହେବା ଏଟା, କିଛି ନି। ଫିକ, ଫିକ, ଫିକ। ଫିକ, ଫିକ। ଆଟେ, ଆଟେ ଫିକ ଏଟାକେ। ଏନ୍ତା। ଆଉ ଫୁକ, ଆଉ ଫୁକ, ଆଉ ଫୁଟ। ଆଟେ କଚରା, ସିମେଣ୍ଟ କଚରା। ସିମେଣ୍ଟ ଥି। ଏଟା ନି ଫୁଟେ ସେନେ ଥି। ଫୁଟବା ଗୋ। ନି ଫୁଟେ ଏଟା। ତ ଏଟା ଦୀପ ଦୀପ ଜାଲା ହଉଛେ କହ ତ, ଦେଖି ପାରୁଥିବ ଆଦେ। ମଝିରେ ଏଟା। ଛୁଆମାନେ ସବୁ ବିଗିଡ଼ି ଦଉଛନ୍ ତ, ଏଗୁରା ସବୁ ମାଡ଼ି ଦଉଛନ୍ କହ ତ। ବାହାରେ ବାହାରେ ଜାଲମା କହ ତ, ଯେନ୍ଟା କି ତରା ତରା ଗୁଟେ ଗୁଟେ, ତାର ବାଦ କେନୁ ଛତ ଉପରେ ଜାଲମା ମସ୍ତ, ତାର ଫୁଟକା ଫୁଟକାମା। ତାର ଫୁଟକା ନି, ବହୁତ ଏନ୍ତା ଫୁଟକା ଅଛେ କହ ତ, ଫୁଟାମା। କିଛି ନି ଆଏ, ଆଉ ଏଟା ଧରୁଛୁ, ଏଟା ଚୁଚା ମାଲିଆ। ଧରଲା ଏଟା। ଧର ଝୁନୁଲା ଗୋଟେ, ଧର ରେ। ଧର ଝୁନୁଲା ଗୋଟେ। କିନ୍ଦ୍ରା? ଓ, ତୋଏ ଗୋଟେ ଲେ ଘାସ ଖା। ଏ ବୋ, ଧର ଆଜେ, ଧର। ଧର, ଧର, ଧର। ଧର। ଧର, ଧର, ଧର। ଧର ବାବୁ, ଧର। ଧର, ଧର, ଧର। ଏ ବୁଆ, ଡରା ରେ ବାବୁ ତୁଇ। ଧର, ଧର, ଧର। ଧର, ଧର। ଇ ଜାଗା ଧର। ହଁ, ଆମର ଧରି ପକାଲା। ଦେଖ ଫ୍ରେଣ୍ଡ, ସାଥେ ଛୁଆମାନେ କେନ୍ତା। ସରିଗଲା। ଏ ନୂଆଟା ଖୋଜୁ। ହଁ, ଧର। ଧର, ଧର। ଇଦିଆ। ଦେଖ ଫ୍ରେଣ୍ଡ, ଆମର ଫୁଟକା ଫୁଟେ ପକଉଛେ, ଦେଖ ଏଦି। ଫୁଟା। ଫୁଟା ଏ କହୁଛେ କେନି। ଆପଣ ଛୁଆମାନକେ ଦେଖବାର୍ ଲାଗି ଯେନ୍ଟା କି ଦେଖି ପାରୁଥିବ, ଏଇଟା ଗୁଟେ ଆନିଛେ କହ ତ ଚକ୍ରି ଗୁଟେ ଏଟା। ତ ଏଇଟା ଚଲ, ଚଲ, ଛୁଆମାନେ ଦେଖିବେ କହ ତ ମସ୍ତ। ତାର ବାଦ ଆମରଟା ଶୁରୁ ହେବା ହେଲା। ଫ୍ରେଣ୍ଡସ୍, ଏଟା ଏଖେନ୍ ରାତି କେ ନାଇଁ ଯାଉଛନ୍, ଯେନ୍ଟା କି ଉପରକେ କହ ତ ଛତ ଉପରକେ, ଉପରେ କିନି ଜାଲମା ଯେନ୍ଟା କି ମୋମବତୀ, ତାର ବାଦ ଫଟକା ଫୁଟାମା, ଯେନ୍ଟା କି ତାର ଫୁଟକା ଅଛି, ଆଉ ବମ୍ ଅଛି ବଡ଼ ବଡ଼ ଏଟା କହ ତ, ବାକି ସେଟା ଫୁଟାମା, ବାକି କିନି ଆଜି ନି ସାରୁ, ଗୁଟେ ଗୁଟେ ଫୁଟାମା କହ ତ, ଲାସେକା ଦେଖୁଥିବ କେନ୍ତା ଫୁଟବା, ସବୁନୁ ବଡ଼ ବମ୍ ଏ କହ ତ, ଯେନ୍ଟା କି କେନ୍ସି ଦୁକାନେ ନାଇଁ ମିଲଲା କହ ତ ହେଡ଼େ ବମ୍, ବାକି ସେନେ ମିଲଲା ଗୁଟେ ଯେନ୍ଟା କି 60 ଟଙ୍କା ନେଲା ଗୁଟେ ବମ୍ କେ। ତ କେନ୍ତା ଫୁଟବା ଯେ ନାଇଁ ଜାନି, ବାକି ଫୁଟାମା ଗୁଟେ ହେଲା। ଇଦି ଆନବୋ, ହେ ତରା ଦେ ନି କର। ହଁ, ହେନେ ଗୁଟେ ଚାଲ। କେତେଟା ଅଛେ ଆଉ? 10ଟା ଥିବା। ଏଥିକି ଦୁଇଟା ଖାଲି। ହଇ, ହେନେ ଗୁଟେ, ହେନେ ଗୁଟେ, ତିନିଟା ଜାଲେ ଦିକା। ତିନିଟା। ହେନେ ତିନିଟା ଉପରେ, ଏନେ ଦୁଇଟା। ହଁ, ହଁ, ଚଲ୍। ହେନେ ଗୁଟେ ଜାଲ, ମଝାତି ଗୁଟେ, ସେ ତରାତି ଗୁଟେ। ସେ ତରାତି ଗୁଟେ ଜାଲ। ତ ଫ୍ରେଣ୍ଡସ୍, ଆଜି କେନେ ଦିଆଲି ହଉଛେ, ଦେଖି ପାରୁଥିବ କେନ୍ତା ତାର ଫୁଟକା ଫୁଟାସି। କେନ୍ତା ଫିକିଲୁ ବୋ? ଏ ବା, ହା ହା ଫିକି ଦେଇଛେ ରେ ବୁଆ। ତମେ କେନ୍ତା ଫିକସି ଦେଖ ଆଦେ। ମଜା ଲାଗ୍ସି ଫିକି କେନ୍ ପୁରା ମସ୍ତ ଉପରେ ଉପରେ ଫୁଟସି ନା ପୁରା। ଚଲ୍। फेंकेंगे अभी। ତାର୍ ବି ଇଞ୍ଚରେ ଦେବୁ ବୋ, ହେଲେ ଜଲ୍ଦି ନି ସରେ। ହଏ, ଠିକ୍। ବାह, ବହୁତ ବଢ଼ିଆ ଲାଗୁଛେ ହୋ ଦିଆଲି। ବାକି, ଆରେ ବାପ ରେ, ଦେଖ ହୋ ଇଟା ହାତ ପୁଡ଼ି ଗଲା ହୋ। ତ ଫ୍ରେଣ୍ଡ, ସେକେଣ୍ଡ ନି ହୋ, ଯେନ୍ଟା କି ମେନ୍ ଟା ଫୁଟାମା ତ ଏଖେନ୍ ଫୁଟାମା, କେତେ ଫୁଟାମା ଯେ ବୁଝି ନି ପାରବାର୍। ବାକି ମେନ୍ ଟା ଅଛି ଯେନ୍ଟା କି 60 ଟଙ୍କା ଲେଖା ପଡ଼ିଛି ଗୁଟେ ଗୁଟେ ବମ୍ କେ। ବାह। ଧମାକା ହେଇଯିବା। ଏ ଆଖେ ପାଖେ ଏନ୍ତା ବମ୍ ହିଁ ନି ଥିବା କହ ତ, କେହି ନି ଘିନିଥିବେ। ଘିନିଥିବେ, ଘିନିଥିବେ। टेक्नोलॉजी करेंगे अभी। वो हल्दी है। ଓ ବାପରେ, ଏ ବହୁତ ବଢ଼ିଆ ଫୁଟଲା ହୋ ଲେକିନ୍। ବାହ। ତ ଫ୍ରେଣ୍ଡସ୍, ଏଖେନ୍ ଯେନ୍ଟା କି ମେନ୍ ହଉଛେ, ଯେନ୍ଟା କି ସୁତଲି ବମ୍, ଦୁଇ ଦୁଇଟା ନାଇଁ କଥା, ଯେନ୍ଟା କି ବହୁତ ବଡ଼ ବାଲା। ଚାଲ ସେଟା ଫୁଟାମା। ଲାଇଟର ମୁଇଁ ଜଲାଦେବି, ଦେଖବ ଖାଲି। ଧରେ ନି ଆଏନା ତ ଲାଇଟର କେ, କାଁ କହେବି? ହେ ମାଚିସ୍ ଡରବା କୋ ଖୋଟେ। କୁଦି ପାଲେ ଯେ। ଏହୋ ନି ଫୁଟଲା ବେଲେ କିନି ଟିକେ ଭଲ୍ କରିକେ ଧରାଲି କହ ତ ସେଟାକେ। ଭାବୁଥିଲେ ଫୁଟିଗଲା ଉପରଟା। ତ ଚଲୋ ଫେର୍ କେନ୍ ଖାନା ପିନା କରୁଁ, ସରଲା ଦିୱାଲି ଖତମ୍। ତ ଫ୍ରେଣ୍ଡସ୍, ପହଲା ନେ ବହୁତ ଭଲ୍ ଲାଗୁଥିଲା କହ ତ, ଯେନ୍ଟା କି ଦିୱାଲି ବହୁତ ଦିନ ଫଟକା କିଣୁଥିଲୁ, ବାକି ଇ ବର୍ଷ ହେତ୍କି ଘିନା ଘିନି ନାଇଁ କରିପାରିଲୁ କହ ତ, କାଏଁ ବୋଇଲେ କେତେ ଖର୍ଚ୍ଚା କରବ, ଚୁଚା ମାଲା ସୋଚ ପଇସା ଖୁଆ ଏତେ ସବୁ କେ ସବୁ କହ ତ, ଯେତ୍କି ଲୋକ୍ ବୁଝୁଥିବେ, ବୁଝୁଥିବେ କହ ତ, ଯେତ୍କି ଲୋକ୍ ବୁଝି ନି ପାରୁଥିବେ ସେଟା କାଏଁ କହେବି କହ। କି ଯାଏ ନା ପଇସା ଅଧିକା ଅଛେ ହେଲେ ଯେତ୍କି ଅଧିକା ଅଛେ ନା ହେତ୍କିଟା ଫୁଟ, କାଁଟା କିଛି କଥା ନି। ତାପରେ ଆମର ଦିୱାଲି ସରିଗଲା କହ ତ, ଯେତ୍କି ଫଟକା ଫଟାବାର କଥା ସେ ଫୁଟେ ପକାଲୁ, ଆଏଁ? ଦେଖ, ଆମର ବାବୁ ଦିୱାଲି ମନାଲା ବୋ। ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କାଜେ ନାଇଁ ଭୁଲବ, ଜଲ୍ଦି କରିଦେବ। ତ ଫେର୍ ଭେଟ୍ମା କାଲକା। Bye friends.